ଥମ୍ବନେଲ୍ ଦେଖିକରି ଆପଣମାନେ ଜାନିପାରୁଥିବେ ମୁଇଁ ଆର୍ କାଣା କହେମି ତା। ପହେଲା କଡ଼େଇ ଗରମ ହେଇଗଲାକେ ତେଲ୍ ଟିକେ ଦେଇଦେଲୁଁ। ତାର୍ ପରେ ଭାଇ ଫୁଟନା ଟିକେ ଦେଇଦେଲୁଁ, ତେଲ୍ ଗରମ ହେଇଗଲାକେ। ଫୁଟନା ଟିକେ ଦେଇକରି ତାର୍ ପରେ ମସଲା ଦଉଛନ୍ ଇଟା। ମସଲାକେ ଟିକେ ଘାଟି ଦେବେ। ମସଲା ଟିକେ ଭଜିଆ ଆସିଗଲାକେ ଏବେ ପେନ୍ ଟିକେ ରୁକୁଛନ୍ ଦେଖନ୍। ଦେଇକରି ଫେର୍ ଥରେ ଘାଟି ଦେଇଛନ୍। ତାର୍ ପରେ ଭାଇ ଦେଖିପାରୁଥିବେ ଆଲୁକେ ଆର୍ କୁନ୍ଦୁରୁକେ କାଟଲାଟାକେ ଝପେଇ ଦଉଛନ୍। ଆର୍ ଫେର୍ ଥରେ ଘାଟି ଘୁଟା ଦଉଛନ୍ ଭାଇ। ଘାଟି ସାରଲା ପରେ ପାଏନ୍ ଟିକେ ଦେଇଦେଲେ। ପାଏନ୍ ଟିକେ ଦେଇ ସାରଲା ପରେ ଭାଇ ଥାଲି ଗୋଟେ ଡାବି ଦଉଛନ୍। ଥାଲିକେ ଉଘରେ ଦେଲେ ନା ଭାଇ, ଫାଇନାଲି ଆମର୍ ତରକାରୀ ରେଡି ହେଇଗଲା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଭାଇ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବ।